ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଦେଖୁନ୍, ଇଟା ସକାଲୁ ସକାଲୁ ମୁଇଁ ଆଉ ଆମର୍ ଛୁଆ ନିନି କରି କପଡ଼ା ଶୁଖେଇ ଆଇଲୁଁ ଉପରକେ। ତ ହନୁମାନ ମାନେ କେନ୍ତା ଅଛନ୍ ଯେ ଦେଖୁନ୍, ଇଟା ନରସିଂହନାଥନୁ ପଲେଇ ଆଏସନ୍। ଏନ୍ତା ବହୁତ ଥର ହେଲାନ ପଲେଇ ଆଏସନ୍, ଆଉ ଆମର୍ ଉପରେ ହିଁ ଏନ୍ତା ଥିସନ୍, ଆଉ କାଁ କାଁଟା ଜିନିଷ୍ ଦେଲେ ବି ଖାଏସନ୍। ଆଉ ଦେଖୁନ୍ କେତେ ମୟା କରଛନ୍, ପୁରା ଛୋଟ୍ ଛୋଟ୍ଟା ବି ଅଛନ୍ ଆଉ ବଡ଼୍ ବଡ଼୍ଟା ବି ଅଛନ୍। ଦେଖୁନ୍, ମୁଇଁ ଆଜିକା କିନି ଜଲଖିଆରେ ବନେଇଥିଲି ମ୍ୟାଗି, ଆଉ ବେଶୀ ଜିନିଷ୍ ନାଇଁ ବନେଇ। ତ ପହେଲା ଆମର୍ ସିଦ୍ଧି ଇଟା ଖାଉଛେ ମ୍ୟାଗି, ଆଉ ଖାଇ ଖୁଆ ସାରବା ଆଉ ଏଛେନକା ପଢ଼ି ଯିବା। ଆଉ ଇଟା ଦେଖୁନ୍ ସିରେଲ୍ ଶାଗ୍, ଆଉ ଇଟା ମୋର୍ ମା ପଠେଇ ଦେଇଛେ ଆମର୍ ଗାଁନୁ, ଆଉ ତାର୍ ସାଙ୍ଗେ କଙ୍କଡ଼ୋ ଦିଟା ବି ପଠେଇ ଦେଇଛେ। ଆଉ ଏସୁର୍ କିନି ଇଟା ପହେଲା କଙ୍କଡ଼ୋ ହେଇଛେ ଆମର୍ ଗାଁନୁ। ଆଉ ଅଲଗା ବର୍ଷ ନାଇଁ ତ ଆଗରୁ ମୋର୍ ବାପା ଆସନ୍ ଯେ କିନି ଆନି ଉନା ଦିଅନ୍, ତ ଇ ବର୍ଷ ନାଇଁ ଆନି ଦେବାର୍, ଆଉ ନାଇଁ ପାରବାର୍ ନ ବେଲେ ନାଇଁ ଆସବାର୍ ବି। ଆଉ ଅଲଗା ବର୍ଷ ବି କିନି ବୋଲବମ୍ ଆସନ୍ ଯେ ହେନ୍ତା ଆନି ଦିଅନ୍, ବୋଲବମ୍ ବାଲେ ବି ନରସିଂହନାଥକେ ଆସନ୍ ବେଲେ। ଆଉ ଇଟା 2 ବରସ୍ ହେଲାନ ତ ନାଇଁ ଆସବାର୍। ଆଉ ଦେଖୁନ୍, ଇଟା କିନି ଆମର୍ ଶ୍ରୁତି ପଢୁଥିଲା ଟ୍ୟୁସନ୍, ତ ତାର୍ ସବୁ ପଡ଼ିଥିଲା ତେଲ୍ ବେଲେ ଆମେ ଇଟା ଥୁଇ ଥୁଆ ଦଉଛୁ ଆମର୍ ନିନି ସାଙ୍ଗେ, ସିଦ୍ଧି ସାଙ୍ଗେ। ସିଦ୍ଧି ମତେ ଏନ୍ତା କରି କୁରା ଲାଗ୍ସି କାମ୍। ତ ଦେଖୁନ୍, ସବୁ ବହି ପତରକେ ଦୁହାରି ନେବା। ଦୁହାରି ଦୁହାରା କରି ଆସ୍ଲାନ। ତାରପରେ ଇହାଦେ ବସ୍ଲା, ତାପରେ ମୁଇଁ ଟିକେ ଇଟା ସଫାସୁଫି କରିଦେସି। ଆଉ ଇଟା ଦେଖୁନ୍ ସିରେଲ୍ ଶାଗ୍ ମୁଇଁ ଇଛେନକା କାଟ୍ମି। ଆଉ ଇଟା କିନି ସିରେଲ୍ ଶାଗ୍ କିନି, ମାନେ 14 ବରସ୍ ହେଲାନ ମୁଇଁ ନାଇଁ ଖାଏବାର୍। ଆଉ ଯେନ୍ ଦିନୁ ମୋର୍ ବିହା ହେଲାନ କିନି ମୁଇଁ ହେତ୍କି ଦିନୁ ନାଇଁ ଖାଏବାର୍। ଇନ କିନି ମିଲବାର୍ ନି ବି, ଆଉ ଆମର୍ ଆଡ଼େ କିନି ବେଶୀ ମିଲସି ସିରେଲ୍ ଶାଗ୍। ଆଉ ଇଟା କିନି ଆଁଟ୍ ମାନଙ୍କୁ ହେସି, ଆଉ ରାନ୍ଧଲେ କିନି ବହୁତ ଟେଷ୍ଟ ଲାଗ୍ସି। ଆଉ ମୁଇଁ ତ କେନ୍ତା ରାନ୍ଧସନ୍ ଯେ ଭୁଲି ବି ଗଲିନ, ବେଲେ ଦେଖ୍ମି, ଚେଷ୍ଟା କର୍ମି ରାନ୍ଧବାର୍ ଲାଗି। ଆଉ ପଚରେଇଛେଁ ବି ମୋର୍ ବହୁକେ କେନ୍ତା ରାନ୍ଧସନ୍ ବୋଲି, ଆଉ ସେ କହିଛନ୍, ଆଉ ତେଲ୍ ଦେଇଦେବ, ଆଉ ସୁର୍ଷୋ ଦେଇଦେବ, ଆଉ ହେନ୍ତା ରାନ୍ଧବ ବୋଲିଛନ୍। ଆଉ କିନି ମୁଗ୍ ବିରି ମାନେ ଯେତେବେଲେ ନାଇଁ ଜଗାସୁଁ କେଁ ଆଁଟ୍ ମାନଙ୍କୁ, ହେତେବେଲେ ତ ନାଇଁ ହୁଏ। ଆଉ ଯେତେବେଲେ ମୁଗ୍ ବିରିର ଗଛ୍ ଜାକିର୍ବା କିନି, ଛୋଟ୍ ଛୋଟ୍ ଗଛ୍ ଯେତେବେଲେ ହେଇ ବସ୍ସି, ସେତେବେଲେ କିନି ସିରେଲ୍ ଶାଗ୍ ବହୁତ ସାରା ହେସି। ତ ଆମର୍ ଆଡ଼େ ବହୁତଟେ ହେସି। ଆଉ ଆପଣମାନଙ୍କର୍ ଆଡ଼େ ଯଦି ହେଉଥିବା ବେଲେ କିନି ପ୍ଲିଜ୍ କମେଣ୍ଟରେ ଯେନ୍ତା ହେଲେ ବି ଲେଖ୍ବେ, କେନ୍ କେନ୍ ମାନେ ଖାଉଛନ୍ ସିରେଲ୍ ଶାଗ୍ ଯେ, ଆଉ ବହୁତ ଟେଷ୍ଟ ଲାଗ୍ସି। ତ ଇଥିନ୍ କିନି ବେଶୀ ଜିନିଷ୍ ନାଇଁ ଲାଗେ, ଖାଲି କିନି ଲେସୁନ୍ ଆଉ ଶୁଖା ମିର୍ଚା ଦେବ ବୋଇଲେ କହେଲେ ମୋର୍ ବୋଉ, ବେଲେ ମୁଇଁ ଲେସୁନ୍ ଆଉ ଶୁଖା ମିର୍ଚା ଦେଇକରି ମୁଇଁ ଇଟା ରାନ୍ଧ୍ମି। ଆଉ ପୁରା କିନି ଭାଜି ଶାଗ୍ ଭଲିଆ ଲାଗ୍ସି ଇ ଶାଗ୍, ଆଉ ବହୁତ ଜଲ୍ଦି ବି ହେଇଆସି। ତ ଦେଖୁନ୍, ପେନ୍ ପୁନି ଟିକେ କାଣା ଥିଲା କାଁଜେ ହେଟା କିନି ସୁର୍ଷୋକେ ଦେଇଦେଲି ଯେ ଛିଚ୍ରି ହେଲା ଦିହିକେ ମୋର୍। ଆଉ କିନି ମୁଇଁ ଯେତେବେଲେ କାଟ୍ଲି କିନି ବହୁତ ସାରା ଦିଶୁଥିଲା, ଆଉ ଯେତେବେଲେ ମୁଇଁ ରାନ୍ଧିଦେଲି କିନି ଟିକେ ଭଲିଆ ହେଇଗଲାନ। ତ ମୁଇଁ ଶାଗ୍ରେ କିନି ଜହ ଅଛେ ବୋଲିକରି ନୁନ୍ ଟିକେ ଦେଇଦେଲି ବେଲେ ଟିକେ ନୁନ୍ ଲାଗିଯାଇଥିଲା। ତ ଆମର୍ ନିନି କିନି, ବଡ଼୍ ନିନି ବେଶୀ ନୁନ୍ ଲାଗିଯାଇଛେ ବଏଲା, ଆଉ ସେ ଟିକେ ନାଇଁ ମନ୍ କରେ ହେନ୍ତା ନୁନ୍ ଲାଗିଯାଇଥିଲେ ତ ବେଲେ ସେ ନାଇଁ ଖାଏଲା। ଆଉ ସିଦ୍ଧି ଆଉ ମୁଇଁ ଟିକେ ଟିକେ ଖାଏଲୁଁ। ଆଉ ତାର୍ ବାପା ତ ନାଇଁ ଥେଇ ଆଜିକା, ଯାଇଥିଲେ ପଦମପୁରକେ ଯାଇଥିଲେ, ତାକର୍ ସାମାନ୍ କାଣା ଆନବାର୍ ଥିଲା ବେଲେ ଯାଇଥିଲେ ବେଲେ, ତାପରେ ତ ନାଇଁ ଖାଇ। ତ ସେ ଆସ୍ଲେ ଆଉ କହୁଥାନ୍ ଯେ ତମେ ରାନ୍ଧ୍ଲ ଆଉ ଖାଇଦେଲ ଏକ୍ଲା, ଆଉ ମୋର୍ ଲାଗି ନାଇଁ ରଖିଦେଲ ବୋଲୁଥାନ୍, କହୁଥାନ୍। ତ ଦେଖୁନ୍ କେତେ କମ୍ ହେଇଗଲା, ଟିକେ ଭଲିଆନ ହେଇଗଲା ବେଲେ ନାଇଁ ଜାନିକରି ମୁଇଁ ଜହ ନୁନ୍ ଦେଇ ଦେଇଥିନି। ତ ଦେଖୁନ୍ କେତେ ସୁନ୍ଦର୍ ହେଇଛେ। ଆଉ ଶ୍ରୁତି କହୁଥିଲା, "ଏତେ ଜଲ୍ଦି ହେଇଯାଏସି ଗୋ ମା" ବୋଲୁଥିଲା ଆଉ କହୁଥିଲା। ବେଲେ ଇ ଶାଗ୍ କିନି ଏନ୍ତା ହିଁ ହେ, ଜଲ୍ଦି ହିଁ ହେଇଯାଏସି। ତ ଦେଖୁନ୍, ମୁଇଁ ଇହାଦେ ଉଲ୍ଚି ଦେମି ଆଉ ଥୁଇଦେମି। ଆଉ ଗରମ୍ ଗରମ୍ ଖାଏଲେ କିନି ବହୁତ୍ ବଢ଼ିଆ ଲାଗ୍ସି। ଆଉ ମୁଇଁ ଯେତେବେଲେ କିନି ଭଏସ୍ ଓଭର୍ ଦେସି, ଆମର୍ ସିଦ୍ଧି କିନି ମୋର୍ ପାଖେ ଏନ୍ତା ବସିଥିବା ଆଉ କେଁ କେଁ କଥା କହୁଥିସି, ତାର୍ କଥା ବୁଝି ବି ନାଇଁ ହୁଏ, କାଁ କାଁଟା ବୋଲୁଥିସି ଯେ। ଆଉ ନାଇଁ ରଡ଼୍ ବେଲେ ନାଇଁ ମାନେ, ରଡ଼୍ସି ଆଉ କାଁ କାଁଟା ବୋଲୁଥିସି। ଆଉ ଦେଖୁନ୍, ମୁଇଁ ଇଛେନକା ଇଟା ବନାମି, କଡ଼ି ବନାମି, ଦହି କଡ଼ି। ତ ପହେଲା ମୁଇଁ କିନି ବେସନ୍‌କେ କିନି ନେଇଛେଁ, ଇଟା ବେସନ୍ ନେଇଛେଁ। ତାର୍ପରେ ମୁଇଁ ଇଟା ନୁନ୍ ଦେଇଦେମି। ରହ ନ ବେଟା। ତାର୍ପରେ ଇଟା ମିର୍ଚା ଗୁଣ୍ଡ ଦେଇ ଦଉଛେଁ। ତାର୍ପରେ ମୁଇଁ ଭଲ୍ କରି ଇଟା ସାନି ଦେମି। ପକଡ଼ିର ବେଟର୍ ଯେନ୍ତା ବନାସନ୍ କିନି ହେନ୍ତା ବନାବେ ଆପଣମାନେ, ମୁଇଁ ତ ହେନ୍ତା ବନଉଛେଁ ଇଟା। ତାର୍ପରେ ମୁଇଁ ତେଲ୍ ବସେଇ ଦେଇଥିଲି, ଇଟା ଗରମ୍ ହେଇଗଲାନ, ଦେଇ ଦଉଛେଁ ମୁଇଁ। ପକଡ଼ି ଟାଇପ୍‌ର ବନାମା। ଆଉ ଦହି କିନି ଏନ୍ତା ଜିନିଷ୍ ଗୁଟେ ଏ ଯେ କିନି ଯେନ୍ସି ବି ଜିନିଷ୍ ବନାଲେ କିନି ଭଲ୍ ଲାଗ୍ସି। ଦହି ବେଗନ୍ ହଉ କି ଦହି ଭେଣ୍ଡି ହଉ କି ଦହି ଖଟା ହଉ, ନାଇଁ ତ ଦହି ବୁନ୍ଦି ବି ବଢ଼ିଆ ଲାଗ୍ସି, ବହୁତ୍ ବଢ଼ିଆ ଲାଗ୍ସି। ଆଉ ମୁଇଁ ଇଟା କଡ଼ି ବନାମି, ଆଉ ବଡ଼୍ ବଡ଼୍ ସାଇଜ୍‌ର ମୁଇଁ ପକଡ଼ି ବନେଇଛେଁ। ଆଉ ଯଦି ଆପଣମାନେ ଏନ୍ତା ବନାସନ୍ ବେଲେ କମେଣ୍ଟରେ ଲେଖ୍‌ବେ। ଦେଖୁନ୍, ମୁଇଁ ଟିକେ କିନି ହେବାର୍ ତକ୍ ଛାଡ଼ିଦେଲି, ଟିକେ ଭଲ୍‌ସେ ସିଝବାର୍ ତକ୍। ତ ଦେଖୁନ୍, ମୁଇଁ ଇଟା ଦହି ଅନେ ବୋଲଛେଁ। ତାର୍ ବାପା ନି ଥେଇ ବେଲେ ମୁଇଁ ଇଟା ଅନେ ବୋଲଛେଁ ଦହି ଅଲଗା ଲୋକକେ। ଆଉ ଦେଖୁନ୍, ଇଟା ମୁଇଁ ଇଟା ଛାନି ଦଉଛେଁ ଇଛେନକା। ତାର୍ପରେ ମୁଇଁ ପ୍ୟାନ୍‌ରେ ପକେଇଦେମି। ତ ପ୍ୟାନ୍‌ରେ ପକାଲେ କାଣା ହେସି କି ଯେନ୍ ତେଲ୍ ଲିହା ଅଂଶ ନାଇଁ ଥିସି କେଁ, ସେଟା ଧୁଇ ହେଇଯିବା ବୋଲି ମୁଇଁ ପ୍ୟାନ୍‌ରେ ପକେଇ ଦେଇଛେଁ। ଆଉ ଟିକେ ବୁତରି ବି ପାରବା। ଟିକେ ବୁତିଲେ କିନି ଟିକେ ଦହି ବି ଭିତରକେ ସମି ପାରବା ବେଲେ ମୁଇଁ ହେନ୍ତା ପକେଇଦେସି ପାଏନ୍ ଥିନ୍। ତ ଦେଖୁନ୍, ମୁଇଁ ଆଉ ଘନେ ବି ପକେଇଦେଲି ନ। ତାର୍ପରେ ଇହାଦେ ମୁଇଁ ତାହାକେ ପରଝିମି। ପହେଲା ମୁଇଁ ପଞ୍ଚ ଫୁଟଣ୍ ଦେଇଛେଁ। ତାର୍ପରେ ଆମେ ଦେମା ଏଇଟା ମୁଇଁ କାଟିକରି ରଖିଥିଲି ପିଆଜ୍ ଆଉ ମେର୍ସିଙ୍ଗା ପତର୍ ଆଉ ଲେସୁନ୍, ଶୁଖା ମିର୍ଚା ଆଉ କଞ୍ଚା ମିର୍ଚା ବି ଦୁଇଟା ଦେଇ ଦେଇଛେଁ। ତ ଦେଖୁନ୍, ଭଲ୍ ଭାବେ ଭାଜି ଦେମା। ବ୍ରାଉନ୍ କଲର୍ ହେବାର୍ ତକ୍ ଭାଜ୍ମା ବେଲେ ବଢ଼ିଆ ହେସି। ତ ଏଥିରେ ଆମେ ହଲ୍ଦି ଦେଇଦେମା, ମିର୍ଚା ପାଉଡର୍ ଟିକେ ବି ଦେଇଦେମା, ଆର୍ ନୁନ୍ ଟିକେ ବି ଦେଇଦେମା। ଆମେ ଆଗରୁ ପକଡ଼ିରେ ତ ନୁନ୍ ଦେଇଛୁଁ, ବେଲେ ଏଥିରେ ବି ଟିକେ ଦେଇଦେମା। ଆଉ ମୁଇଁ ଇଟା କିନି ଏଭରେଷ୍ଟ ମସଲା ଟିକେ ବି ଦେଇଦେଲି। ଆଉ ଭଲ୍ ଭାବେ ମୁଇଁ ଇଟା ଭାଜି ଦଉଛେଁ ଟିକେ। ଆଉ ଦେଖୁନ୍, କେତେ ବଢ଼ିଆ ହେଇଗଲାନ। ପୁରା ହେଇଗଲାନ, ଦେଖୁନ୍। ତାର୍ ପରେ ମୁଇଁ ଇହାଦେ ଇଟା ଗ୍ୟାସ୍କେ ବନ୍ଦ କରିଦେଲି। ଆଉ ମୁଇଁ ଇହାଦେ ଦହି ଦେଇଦେଲି। ଆଉ ଗ୍ୟାସ୍କେ କିନି ବନ୍ଦ କରି କରି ଦହି ଦେବେ ବେଲେ ଦହି କିନି ନାଇଁ ଫାଟେ। ଆଉ ଯଦି ଏନ୍ତା ଗରମ୍, ବେଶୀ ଗରମ୍ ଥିଲେ ଆଉ ଦେଇଦେଲେ କିନି ଦହି ଫାଟି ଯାଏସି। ତ ଦେଖୁନ୍, ମୁଇଁ ମାନେ ଇଟା ଟିକେ ଟିକେ ଗରମ୍ ଥିଲା ଆଉ ମୁଇଁ ଦହି ଦେଇଛେଁ ବେଲେ କେତେ ସୁନ୍ଦର୍ ହେଇଛେ। ତ ଭଲ୍ ଭାବେ ଆମେ ଫେଣ୍ଟମା। ଦେଖୁନ୍, କେତେ ସୁନ୍ଦର୍ ହେଇଛେ। ତାର୍ ପରେ ଯେନ୍ ଥିଲା ନିକେଁ ପକୁଡ଼ିକେ ଦେଇଦେମା ସେଥିରେ। ଆଉ ତାର୍ ପରେ ଆମେ ଇହାଦେ ଭଲ୍ ଭାବେ ମିଶେଇ ଦେମା। ଦେଖୁନ୍, କେତେ ସୁନ୍ଦର୍ ହେଇଗଲାନ। ତ ଦେଖୁନ୍, ରେଡ଼ି ହେଇଗଲା ସିରିଏଲ୍ ଶାଗ୍ ଆଉ ଦହି କଡ଼ି। ଯଦି ଭିଡ଼ିଓ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର୍, କମେଣ୍ଟ କରବେ। ଆଉ ନୂଆ ଯେନ୍ ମାନେ ଅଛନ୍ ମୋର୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରବେ, ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଆମେ ଭିଡ଼ିଓକେ ଇନୁ ଏଣ୍ଡ କର୍ମା, ଫେର୍ ଭେଟ୍ ପଡ଼୍ମା ନୂଆ ଭିଡ଼ିଓ ନ। ସେତ୍କି ବେଲ୍ ତକ୍ ଟାଟା।